ହ୍ୟାଲୋ ଫ୍ରେଣ୍ଡ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଏଟା ମୁଇଁ ଆସିଯାଇଛେଁ ବ୍ୟାଙ୍କ। 10ଟାରୁ ଆସିଛୁଁ, ବାକି 4, 3:30 ହେଇଗଲା କହ, 3:30 ହେଇଗଲା। ଏଇନେ ଆଛୁଁ, ବର୍ଷା କାମ୍ ନି ହେଉଥିଲା, ଗ୍ରୁପର କାମ୍ ଥି ଗୁଟେ ଆଇଥିଲୁଁ। ଦେଖେନ୍ ବର୍ଷା ବର୍ଷୁଛେ। ଇନେ ଦେଖୁନ୍, ବର୍ଷା ବର୍ଷୁଥିଲା, ଆମେ ଯେତେବେଲେ ବାହାରଲୁଁ 3:30ଟା ହେଇଯାଇଥିଲା। ତ ଏଟା ବର୍ଷା ଛାଡ଼ଲା ବେଲେ ଏଟା ଆଉ ବାହାରୁଛୁଁ ଇନୁ। ଆଉ ଗୁଟେ ଲୋକଟା କିନି ଧୁମ୍ ଦେଖୁଥିଲା, କେଜାନେ କାଏଁଥି ଲାଗିନ୍ ଦେଖୁଥିଲା ଯେ ପତା ନି। ଭିଡିଓ ବନଉଥିଲି ବେଲେ ଦେଖୁଥିଲା କି କାଏଁଥିର୍ ଲାଗି ଦେଖୁଥିଲା ଯେ ପତା ନି, ଆମେ ତ ଡରୁଥିନୁ ଗା। ଦେଖୁନ୍, ମୌସମଟା ବି କେନ୍ତା ଦିଶୁଛେ। ଆମେ ଆସିଥିଲୁ ବେଦବ୍ୟାସ ବ୍ୟାଙ୍କ ନିକେ। ତ ଇଟା ଦେଖି ପାରୁଥିବେ କେନ୍ତା ବର୍ଷା ଦେଉଛେ। ମୁଇଁ, ଇଶାର ମା ଆଉ ଦୁଇଟା ଯାଇଥିଲୁ, ସେକ୍ରେଟାରୀ ପ୍ରେସିଡେଣ୍ଟ ତ ତାର୍ ଲାଗି। ତାପରେ କାମଟା ବନିଥିଲା ହେଲା। ତାପରେ ଆଉ ଗୁଟେ ଜିନିଷଟା ମାଙ୍ଗଲେ, ହେଟା ନି ନେଇଥାଇ ବେଲେ ଏଟା ମାଉସୀକେ ଫୋନ୍ କରଲି ବେଲେ ଏଟା ଆନିଦେଲେ ବେଲେ କାମଟା ହେଇଗଲା। ସବୁ ଆଇଛୁଁ ଆଇଛୁଁ, ସବୁ କାମଟା ସରେଇକିରା ଯିମା କହିକିନା କହେନୁ ଇଶାର ମା ସାଙ୍ଗେ। ଆଉ ଦୁଇଟା ଛୁଆ ଛାଡ଼ିକିରି ଫେର୍ ଡେଲି ଡେଲି କେନ୍ତା ବତକୁମୁ କହୁଁ ତ? ଆଉ ଡେଲି ଡେଲି ଫେର୍ ହେଇଯାଉଛେ। ପଞ୍ଚାୟତ ଦିନ ଗଲୁଁ, ଆଜ୍ ବେଦବ୍ୟାସ, ଫେର୍ କାଏଲ୍ ଆଉ ଆସ୍ତୁଁ କାଏଁ? ତାର୍ ଲାଗି ଆନିକା ଯେ କହେସୁଁ ଯେ ଏକା ଘାଏ ଦିନ ଗୁଟା ଲାଗ୍ବା ତ ଲାଗ୍ବା, ଏକା ଘାଏ କାମ୍ ସରେଇକିରି ଯିମୁ କହେଲୁଁ। ଆଉ ଏଟା ଆସ୍ଲୁଁ ଏନେ, ଆଉ ଏଟା ଚାଲି ଚାଲି ଯାଉଛୁଁ। ଆଦେ ମୋ ବସ୍ ଗୁଟେ, ମୋ ବସ୍ ଆଘୁଁ ଆସ୍ଲା ହେଁ, ଠିଆ କର୍ନୁ, ନି ଠିଆ କର୍ଲା ହାରାମି ସାଲା ମୋ ବସ୍ଟା। ଏଥର ଫୁଟାନି ହେଇଯାଉଛନ୍ କିନି ସଭିଏଁ ମୋ ବସ୍କେ ଦେଖୁଛନ୍ ବେଲେ। ଠିଆ ନି କର୍ଲା ବେଲେ ଏଟା ଚାଲି ଚାଲିକିନା ଆଉ ବସ୍ ଷ୍ଟାଣ୍ଡ ନିକେ ଯାଉଛୁଁ। ଆଉ ସେନେ ବସ୍ ବସ୍ମୁ। ଆଉ ଏତେ ଗରମ୍ ଲାଗୁଥିଲା ଯେ ନି କହୁ, ଆଉ ଭୋକ୍ ଯେ ଭୋକ୍ ବହୁତ୍ ଲାଗୁଥିଲା। ଆମର୍ ଚେହେରା ବି ତ ଆପଣମାନେ ଦେଖିପାରୁଥିବେ କେନ୍ତା ହେଇଯାଇଛେ, ଏତେ ଭୋକ୍ ଯେ ନି କହ। ଏଟା ହଉଛେ ଆମର୍ ବ୍ରାହ୍ମଣୀ ତରଙ୍ଗ ଥାନା, ଦେଖୁନ୍। ମାଞ୍ଚାଗେରା। ପହଞ୍ଚି ଦେମା ହେ। ଆମର୍ ଥାନା ଆଇନା ଗୋ, ମକେ ତ ଥାନା ଘର୍ ଢୁକି ଢୁକି ମନ୍ କରସି। କେନ୍ତା ଥାନା ଭିତରେ କେନ୍ତା ଲୋକ୍ ମନକେ ରଖସନ୍ ଯେ ଦେଖି କାଜେ ମନ୍ କରସି। ରିଏଲ୍ ଲାଇଫ୍, ରିଏଲ୍‌ରେ କେନ୍ତା ରଖସନ୍ ଯେ ଦେଖବି ଦେଖବି ଲେଖା ଲାଗି। ବେଦବ୍ୟାସ ଛକ, ହେତି ବେଦବ୍ୟାସ ମନ୍ଦିର ଦିସନ୍ ନା ଗୋ? ହେତି ଦିସନ୍। ହଁ ଗୋ, ଇ ମୋର୍ ମଉସୀର ବାଲ୍‌ଟା ତ ଛେକି ଦଉଛି ଆଉ। ହେ ବାଟୁ ଯିସନ୍ ହେନ୍ତା କରିକିନା। ବେଦବ୍ୟାସ ମେଲା ବଡ଼େ ଟିକେ ବସେ, ହେଟା ଗେଟ୍ ହାଏ। ଏଟା ମନ୍ଦିର ହାଏ, ଏଟା ବେଦବ୍ୟାସ ଛକ ହାଏ। ଆମେ ଯାଉଛୁ ଚାଲି ଚାଲି, ଆମକେ ବସ୍ ନି ମିଲଲା, ବସ୍ ଆମକେ ଛାଡ଼ିକିରି ଭାଗିଦେଲା ଦୁଇଟା। ଅଟକାଲୁ ହେଲେ ବି ନି ଅଟକଲା। ଏଟା ବସ୍ ଷ୍ଟାଣ୍ଡ ଏନେ ଲେଖା ଅଛେ ଦେଖ, କି ନୁହେଁ? ବେଦବ୍ୟାସ ଦେବଙ୍କ ଜନ୍ମସ୍ଥାନ। ଥଣ୍ଡା ପାଣି, ଥଣ୍ଡା ଲେଖା ଅଛେ ଗୋ, ହାତ ଦେଖ। ଥଣ୍ଡା ଲେଖା ଅଛେ। ଥଣ୍ଡା ନାଇଁ, ଥଣ୍ଡା ଲେଖା ଅଛେ। ଠଣ୍ଠରେ ଆକାର ଠା। ଗ୍ୟାସ୍। ହଁ, ବୁହେଇ ଦେମା ମଉସୀକେ। ଗ୍ୟାସ୍, ହଁ, ବୁହେଇକିରି ନେବା। ଏଟା ସୁରାଜ ହସ୍ପିଟାଲ। ଏନେ ଆଡମିଟ୍ ହେସନ୍ କି? ହଁ, ହେସନ୍। ମୋର୍ ବଡ଼ ଝିଅକେ ନେ ତାର୍ ଡେଲିଭରି ଟାଇମ୍‌ରେ ନେ ରଖିଥିଲେ। ଏନେ ଭଲ୍ ହେଲା। ଦେଖା ତ ନି ଦିଶବାର୍ ଗୋ। ଛୁଟୁ ଥିଲି ବେଲେ, ଏତ୍କି ବଡ଼ ଥିଲି ବେଲେ ଢୁକିଥିଲି ହେଟା ବି। କେନ୍ଟା ହସ୍ପିଟାଲ? ଏଟା ହା ଦେ, ହା ଦେ, ବିଲ୍ଡିଂଟା ହସ୍ପିଟାଲ ହେ। ଏଖେନ୍ ଖରା ଦେଉଛେ, ଦେଖ ତ। ପୁରା ଡଷ୍ଟ ଏରିଆ ହାଏ ଆମର ଏଦି ନା। ମସ୍ତ ଦେଖା ଯାଉଛେ ନେ। ଚଲ୍ ନାଚେ ଟିକେ, ହେଁ, ଦେଖ, ମକେ ଟିକେ ରିଲ୍ସ ନା, ରିଲ୍ସ ବନା ମାନେ ନା। ମସ୍ତ ଦେଖା ଯାଉଛେ। ଭାରତ ପେଟ୍ରୋଲିୟମ। ହାୟ। ବର୍ଷା ଆସୁଥିଲା, ଛାଡ଼ିଗଲା କେନ୍ ବର୍ଷା। ବହୁତ ସାଉଣ୍ଡ ହେଉଥିଲା, ତାର୍ ଲାଗି ମୁଇଁ ମ୍ୟୁଟ୍ କରିଦେଲି ଆଉ ଭଏସ୍ ଓଭରଟା ଦେଇ ଦଉଛେଁ। ଇଟା ଏଖେନ୍ ବେଦବ୍ୟାସ ଛକ୍ ଆମେ ପହଞ୍ଚିଯିମୁ, ବସ୍ ଷ୍ଟାଣ୍ଡ ନିକେନ, ଯେନେ ବସ୍ ଷ୍ଟାଣ୍ଡ ବସ୍ ଗିରା ଠିଆ ହେସି ହେନେ। ଟିକେ ଡେରି ବାଦେ ବସ୍ ଆସ୍ଲା ବେଲେ ଆମେ ଏଟା ବସ୍ରେ ବସ୍ନୁ। ବସ୍ ପୁରା ଖାଲି ଥିଲା। ଆଉ ଇଟା ବସିଛୁଁ, ପଛଲା ଦି ତିନିଟା ବସିଛୁଁ ହେଲା। ଡ୍ରାଇଭରଟା ଏନ୍ତା ଚଲାଲା ଯେ ଥରେ ଥି ପୁରା ଉଠି ପକାଲୁ, ଉଠିକିରି ଆଉ ଥରେ ବସି ପକାଲୁ। ହେନ୍ତା ସ୍ପିଡ୍ ଗୁଟେ ଚଲାତା କାଏଁ ଗାଡ଼ି। ବମ୍ଫର୍ ଗିରା ଫେର୍ ନି ଜାନୁଛେ କି କିଛି ନି, ଏନ୍ତା ନେଉଛେ। ଆଉ ଯଦି ଖାଲି ପେଟ୍ରେ ମୋର୍ ତ ନି ସହାସି ବସ୍ରେ, ହେଲେ ବି କାଁ କରବି, ବସିଛେଁ ପୁରା କାନ୍ଟାକେ ବନ୍ଦ କରିକିନା।